ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଭାରତ ଜୈବିକ କୃଷିର କେନ୍ଦ୍ରସ୍ଥଳ ହେବାର୍କେ ଯାଉଛେ, କହେଲେ ପ୍ରଧାନମନ୍ତ୍ରୀ। ପିଏମ୍ କିଷାନ ସମ୍ମାନ ନିଧି ଯୋଜନା ଥି ଦେଶର 9 କୋଟିନୁ ଅଧିକା ଚାଷୀଙ୍କୁ ବାଣ୍ଟଲେ 18,000 କୋଟିନୁ ଅଧିକା ଟଙ୍କା। ରାଜ୍ୟସ୍ତରୀୟ ସମାରୋହ ଥି ଯୋଗ ଦେଲେ ମୁଖ୍ୟମନ୍ତ୍ରୀ। ରାଉରକେଲା ଇସ୍ପାତ କାରଖାନାର ସମ୍ପ୍ରସାରଣ ବାବଦେ ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ କେନ୍ଦ୍ର ବୃହତ ଶିଳ୍ପ ଆଉ ଇସ୍ପାତ ମନ୍ତ୍ରୀ। ଆଉର୍ ଜିଲ୍ଲାପାଲ ଆଉ ଆରକ୍ଷୀ ଅଧୀକ୍ଷକ ସମ୍ମିଳନୀ ହେଲା ଉଦଯାପିତ। ଏଥର ପୂରା ଖବର। ଭାରତ ଜୈବିକ କୃଷିର କେନ୍ଦ୍ରସ୍ଥଳ ହେବାର୍କେ ଯାଉଛେ ଆଉ ଇତାର ଜୈବ ବିବିଧତା ନୂଆ ରୂପ ନେଉଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ତାମିଲନାଡୁର କୋଏମ୍ବାଟୁରନ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର 21 ନମ୍ବର କିସ୍ତିର ସାହାସ ଟଙ୍କା ବାଣ୍ଟିକରି କହିଛନ୍, ଗଲା 11 ବଛର ଭିତରେ ଦେଶର କୃଷି କ୍ଷେତ୍ର ଥି ବହୁତଟେ ସଂସ୍କାର ଆସିଛେ। ଦେଶର କୃଷି କ୍ଷେତ୍ରର ଆଧୁନିକୀକରଣ ଲାଗି ସରକାର ବହୁତଟେ ପଦକ୍ଷେପ ନେଇଛନ୍। ଇଥିର୍ଲାଗି ଦେଶର କୃଷି ରପ୍ତାନୀ ଦୁଇ ଗୁଣା ହେଇପାରିଛେ। ଚାଷୀମାନକୁ ଇହାଦେ କିଷାନ କ୍ରେଡିଟ୍ କାର୍ଡ ଜରିଏ 10 ଲାଖ କୋଟି ଟଙ୍କା ଲାଭ ମିଲିପାରୁଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। भारत नेचुरल फार्मिंग का ग्लोबल हब बनने के रास्ते पर है। हमारी बायोडायवर्सिटी एक नया आकार ले रही है। देश के युवा भी अब एग्रीकल्चर को एक मॉडर्न स्केलेबल अपॉर्चुनिटी के रूप में देख रहे हैं। इससे देश की रूरल इकोनॉमी को बहुत बड़ी ताकत मिलने जा रही है। ଇ ଅବସରେ ପ୍ରଧାନମନ୍ତ୍ରୀ ଦେଶର 9 କୋଟିନୁ ଅଧିକା ଚାଷୀମାନଙ୍କର ବ୍ୟାଙ୍କ ଖାତାକେ 18,000 କୋଟିନୁ ଅଧିକା ଟଙ୍କା ହସ୍ତାନ୍ତର କରିଛନ୍। କାର୍ଯ୍ୟକ୍ରମ ଥି ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ରାଷ୍ଟ୍ରମନ୍ତ୍ରୀ ଡକ୍ଟର ଏଲ୍ ମୁରୁଗନ ଉପସ୍ଥିତ ଥିଲେ। ଚାଷୀମାନଙ୍କର ସଶକ୍ତିକରଣ ଆର୍ କଲ୍ୟାଣ ହେଉଛେ ରାଜ୍ୟ ସରକାରଙ୍କର ମୁଖ୍ୟ ଲକ୍ଷ୍ୟ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର କୃଷି ଭବନନ ହେଇଥିବାର ପିଏମ୍ କିଷାନ ସମ୍ମାନ ନିଧି ଯୋଜନାର 21 ନମ୍ବର କିସ୍ତି ବଣ୍ଟନର ରାଜ୍ୟସ୍ତରୀୟ ସମାରୋହ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଇ କିସ୍ତି ଥି ରାଜ୍ୟର 34 ଲାଖନୁ ଅଧିକା ଚାଷୀମାନକୁ 700 କୋଟିନୁ ଅଧିକା ଟଙ୍କା ହସ୍ତାନ୍ତର କରାଯାଇଛେ। ପିଏମ୍ କିଷାନ ସମ୍ମାନ ନିଧି ଯୋଜନା ଥି ବଛରକ ହିତାଧିକାରୀ ଚାଷୀମାନକୁ 6000 ଟଙ୍କା ଲେଖା ସାହାଯ୍ୟ ଦିଆଯାଉଥିଲା ବେଲେ ରାଜ୍ୟ ସରକାରଙ୍କର ତରଫୁ ସିଏମ୍ କିଷାନ ଯୋଜନା ଥି 4000 ଟଙ୍କା ଲେଖେ ଦିଆଯାଉଛେ। ଇ ଆର୍ଥିକ ବଛରେ ସିଏମ୍ କିଷାନ ଯୋଜନା ଥି ରାଜ୍ୟର 51 ଲାଖନୁ ଅଧିକା ଚାଷୀଙ୍କୁ ପାଖାପାଖି 3000 କୋଟି ଟଙ୍କା ବଣ୍ଟାଯାଇଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଆବଶ୍ୟକ ସମୟରେ ବିଭିନ୍ନ କୃଷି ସାମଗ୍ରୀ, ବିହନ, ସାର, କୀଟନାଶକ ଆଦି କିଣିବା ପାଇଁ ସମସ୍ତ ଯୋଗ୍ୟ କୃଷକମାନଙ୍କୁ ବାର୍ଷିକ 6000 ଟଙ୍କା ଗୋଟିଏ କିସ୍ତିରେ, 2000 କରି ତିନୋଟି କିସ୍ତିରେ 6000 ଟଙ୍କାର ଆର୍ଥିକ ସହାୟତା ପ୍ରଦାନ କରିବାର ଏ ନିଷ୍ପତ୍ତି ନିଆଯାଇ ଆଜି ଆପଣମାନଙ୍କୁ ସମସ୍ତଙ୍କୁ ଏହି ଆର୍ଥିକ ସହାୟତା ଠିକ ସମୟରେ ପ୍ରଦାନ କରାଯାଉଛି, ଯେଉଁ ସମୟରେ ଆପଣମାନେ ସେ ଅର୍ଥକୁ କୃଷି କାର୍ଯ୍ୟରେ ଯେତେବେଳେ ଅଭାବ ଆସୁଛି, ଯେତେବେଳେ ଆପଣମାନଙ୍କର ଦରକାର ପଡୁଛି, ସେ ସମୟରେ ତାର ବିନିଯୋଗ କରିବା। 2024 ଶିକ୍ଷା ବଛରେ 13,000 କୃଷି ବିଦ୍ୟାନିଧି ଯୋଜନା ଥି ରାଜ୍ୟର ପାଖାପାଖି 14,000 ଝନକୁ 53 କୋଟିନୁ ଅଧିକା ଛାତ୍ରବୃତ୍ତି ଦିଆଯାଇଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ଉପସ୍ଥିତ ଚାଷୀମାନଙ୍କର ସାଙ୍ଗେ ଆଲୋଚନା କରିକରି ଫସଲ ବିବିଧୀକରଣ ଲାଗି ତହକେଇଛନ୍। କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ଓୟୁଏଟିର କୁଳପତି ପ୍ରଫେସର ଡକ୍ଟର ପ୍ରଭାତ ରାଉଳ ଆଉ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ରାଉରକେଲା ଇସ୍ପାତ କାରଖାନାର ସମ୍ପ୍ରସାରଣ ଆର୍ ଆଧୁନିକୀକରଣ କରାଯିବା। ଇ ବାବଦେ ଓଡ଼ିଶା ଗସ୍ତ ଥି ଆସିଥିବାର କେନ୍ଦ୍ର ବୃହତ୍ ଶିଳ୍ପ ଆଉର୍ ଇସ୍ପାତ ମନ୍ତ୍ରୀ ଏଚ୍.ଡି. କୁମାରସ୍ୱାମୀ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଭେଟିକରି ଆଲୋଚନା କରିଛନ୍। କାରଖାନାର ଆଧୁନିକୀକରଣ କାମ ଠିକ୍ ଭାବେ ଚାଲିଥିଲା ବେଲେ ସମ୍ପ୍ରସାରଣ ଲାଗି ଜମି ଅଧିଗ୍ରହଣ କାମ ସୁରୁଖୁରୁତି କରବାର୍ ଲାଗି ଦୁହି ନେତାଙ୍କର ଭିତରେ ଆଲୋଚନା ହେଇଛେ। କାରଖାନାର ବାର୍ଷିକ ଉତ୍ପାଦନ କ୍ଷମତା 4.5ନୁ 9.5 ମିଲିୟନ ଟନ୍‌କେ ବଢ଼ାବାର୍ ଲାଗି ଲକ୍ଷ୍ୟ ରଖାଯାଇଛି ବୋଲି କେନ୍ଦ୍ରମନ୍ତ୍ରୀ କହିଛନ୍। ଇଥିର୍ଲାଗି ରାଜ୍ୟ ସରକାରଙ୍କର ତରଫୁ ସବୁ ସହଯୋଗ କରାଯିବା ବୋଲି ମୁଖ୍ୟମନ୍ତ୍ରୀ ପ୍ରତିଶ୍ରୁତି ଦେଇଛନ୍। ରାଉରକେଲାନ ବିମାନ ବନ୍ଦର ଥାପନା ଲାଗି ଜମି ଯୋଗାଣ ବାବଦେ ଭିଲ୍ ବୈଠକ ଥି ଆଲୋଚନା ହେଇଛେ। ଇ ଅବସରେ କେନ୍ଦ୍ର ଆଦିବାସୀ ବ୍ୟାପାର ମନ୍ତ୍ରୀ ଜୁଏଲ ଓରାମ, ମୁଖ୍ୟ ଶାସନ ସଚିବ ମନୋଜ ଆହୁଜା ଆଉ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ସଂସଦୀୟ ସଚିବାଳୟର ଗଣତନ୍ତ୍ର ଲାଗି ସଂସଦୀୟ ଗବେଷଣା ଆର୍ ତାଲିମ ସଂଗଠନ ପ୍ରାଇଡ୍ ତରଫୁ ଓଡ଼ିଶା ଗସ୍ତ ଥି ଆସିଥିବାର 12ଟା ଦେଶର 40 ଜଣ ପ୍ରତିନିଧି ଆଏଜ୍ ଭୁବନେଶ୍ୱର ଲୋକସେବା ଭବନ ଠାନେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଭେଟିଛନ୍। ଇ ଅବସରେ ହେଇଥିବାର ଗୁଟେ ବୈଠକ ଥି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ବିଦେଶୀ ପ୍ରତିନିଧିମାନକୁ ଓଡ଼ିଶାର ବରକସ୍ ଗଣତାନ୍ତ୍ରିକ ପରମ୍ପରା ଆଉ ବିଧାନସଭାର 89 ବଛରର ଉତ୍କୃଷ୍ଟ ଜନସେବାର ଐତିହ୍ୟ ବାବଦେ ବୁଝେଇଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭୁବନେଶ୍ୱର ଲୋକସେବା ଭବନ ଚାଲିଥିବା ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକ ସମ୍ମିଳନୀ ଉଦଯାପିତ ହେଇଯାଇଛେ। ଉଦଯାପନୀ ଦିବସର ପହେଲା ଅଧିବେଶନର ପୂର୍ତ୍ତ ଆର୍ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ, ନଗର ଉନ୍ନୟନ ମନ୍ତ୍ରୀ ଡକ୍ଟର କୃଷ୍ଣଚନ୍ଦ୍ର ମହାପାତ୍ର ଯୋଗ ଦେଇକରି ଅଧିକାରୀମାନଙ୍କର ସାଙ୍ଗେ ବହୁତଟେ ଗୁରୁତ୍ୱପୂର୍ଣ୍ଣ ବିଷୟ ଥି ଆଲୋଚନା କରିଛନ୍। ରାଏଜ୍ୟେ ସହରୀକରଣ ଲାଗି ନୂଆ ରାସ୍ତା, ଭିତ୍ତିଭୂମି ବିକାଶ, ବର୍ଜ୍ୟବସ୍ତୁ ପରିଚାଳନା ଆର୍ ଲୋକଙ୍କର ସୁବିଧା ଲାଗି ଯୋଜନାବଦ୍ଧ ବିକାଶ ବାବଦେ ଆଲୋଚନା କରାଯାଇଛେ। ଆଏବା 50 ବଛରକେ ନଜର ଥି ରଖିକରି ଯୋଜନା ତିଆର କରବାର୍‌କେ ମନ୍ତ୍ରୀ ଶ୍ରୀ ହରିଚନ୍ଦନ ଅଧିକାରୀମାନକୁ ପରାମର୍ଶ ଦେଇଛନ୍। ସେନ୍ତା ବସ୍ତି ବାସିନ୍ଦାଙ୍କର ଲାଗି କମ୍ ଦାମ ଥି ଆବାସ ଘର ଆର୍ ବୁଲା ଗାଈଗୋରୁଙ୍କର ଲାଗି ସୁରକ୍ଷା କାମ କରବାର୍‌କେ ମନ୍ତ୍ରୀ ଶ୍ରୀ ମହାପାତ୍ର ପରାମର୍ଶ ଦେଇଛନ୍। ରାଜ୍ୟ ସରକାରଙ୍କର 2027 ଜନଗଣନା ଉତରୁ ତହସିଲ ସଂଖ୍ୟା ବଢ଼ାବାର ଲାଗି ନିଷ୍ପତ୍ତି ନେଇଛନ୍ ବୋଲି ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ସେ କହିଛନ୍, ସରକାରୀ ସେବାକେ ତୁର୍ତି କରବାର ଲାଗି ପହେଲା ଖେପେ ବଡ଼ ତହସିଲମାନକୁ ଭାଗ କରାଯିବା। ଦୁଇଟା ପଞ୍ଚାୟତ ଲାଗି ଗୁଟେ ଆରଆଇ ସର୍କଲ କରାଯିବା ବୋଲି ମନ୍ତ୍ରୀ ଶ୍ରୀ ପୂଜାରୀ କହିଛନ୍। ଏଇ ଚାରିଟି ନୂଆ ତହସିଲ ହେବା ପାଇଁ, ଯୋଉଟା ବହୁତ ବଡ଼ ବଡ଼ ତହସିଲ ଥିଲା ଏବଂ ବଡ଼ ତହସିଲ ଥିବା ଫଳରେ ରାଜସ୍ୱ ସେବା ପାଇବା ପାଇଁ ଆସୁଥିବା ହିତାଧିକାରୀମାନଙ୍କର ସଂଖ୍ୟା ମଧ୍ୟ ବେଶୀ ହେଉଥିଲା। ଏବେ ତାକୁ ଆମେ ବିଭାଜନ କରିବାର ନୋଟିଫିକେସନ କରିଛୁ। ସେ କ୍ରମରେ ଭୁବନେଶ୍ୱର ତହସିଲ, କଟକ ତହସିଲ ଏବଂ ସମ୍ବଲପୁର ତହସିଲ, ଯେଉଁ ତହସିଲରେ ସହରାଞ୍ଚଳ ମଧ୍ୟ ଥିଲା ଏବଂ ଗ୍ରାମାଞ୍ଚଳ ମଧ୍ୟ ଥିଲା, ତାକୁ ଆମେ ବିଭାଜନ କରିକରି ସହରାଞ୍ଚଳ ପାଇଁ ଭିନ୍ନ ଏବଂ ଗ୍ରାମାଞ୍ଚଳ ପାଇଁ ଭିନ୍ନ, ଏଭଳିଆ ତହସିଲ ବିଭାଜନ କରିଛୁ। ସୁନ୍ଦରଗଡ଼ ଜିଲ୍ଲା ଦର୍ଲିପାଲି ଏନ୍ଟିପିସିର ସମ୍ପ୍ରସାରଣ ଲାଗି ଜମି ଅଧିଗ୍ରହଣକେ ନେଇକରି ଆଏଜ୍ ଦର୍ଲିପାଲିନ ଗ୍ରାମସଭାର ଆୟୋଜନ କରାଯାଇଥିଲା। ଲେଫ୍ରିପଡ଼ା ଗୋଷ୍ଠୀ ଉନ୍ନୟନ ଅଧିକାରୀ ଅତିଶୀ ପରିଡ଼ାଙ୍କର ଅଧ୍ୟକ୍ଷତା ଥି ହେଇଥିବାର ଗ୍ରାମସଭା ଥି ରାଜ୍ୟ ସରକାରଙ୍କର ଜମି ଅଧିଗ୍ରହଣ ବିଭାଗର ଅଧିକାରୀ, ଏନ୍ଟିପିସି ଅଧିକାରୀ ଆଉ ଦର୍ଲିପାଲିର ଗାଁ ଲୁକେ ଉପସ୍ଥିତ ଥିଲେ। ଗ୍ରାମସଭା ଥି ଅଞ୍ଚଳବାସୀ ସାମିଲ ହେଇକରି କମ୍ପାନୀର ସିଏସ୍ଆର୍ କାର୍ଯ୍ୟକ୍ରମ ଜରିଏ ଅତିରିକ୍ତ ବିକାଶ କାମ କରବାର ଲାଗି ଅନୁରୋଧ କରିଥିଲେ। ଲୋକଙ୍କର ଅନୁରୋଧ ଅନୁସାରେ ଆଗର ବାଗିର୍ ଆଗକେ ଭିଲ୍ ଇଲାକାନ ଜନକଲ୍ୟାଣକାରୀ କାମ ଚାଲୁ ରହେବା ବୋଲି ଏନ୍ଟିପିସି ଅଧିକାରୀମାନେ ପ୍ରତିଶ୍ରୁତି ଦେଇଥିଲେ। ପଞ୍ଚାୟତୀରାଜ ଆର୍ ପାନୀୟ ଜଳଯୋଗାଣ ମନ୍ତ୍ରୀ ରବିନାରାୟଣ ନାୟକ ଆଜ୍ ବଲାଙ୍ଗୀର ଜିଲ୍ଲାର ଖପ୍ରାଖୋଲ ବ୍ଲକର ଭିନ୍ ଭିନ୍ ଗାଁକେ ଯାଇକରି ଦାଦନ ସମସ୍ୟାର ସ୍ଥିତି ପରଖିଛନ୍। ବ୍ଲକର କୁତୁର୍ଲା ଗାଁନ ଘର ଘର ଯାଇକରି ଲୋକଙ୍କର ସମସ୍ୟା ବୁଝିଛନ୍। ସମସ୍ୟାମାନଙ୍କର ତୁର୍ତି ସମାଧାନ କରବାର ଲାଗି ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ଇ ଅବସରେ ଜିଲ୍ଲା ପ୍ରଶାସନର ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ସର୍ଦ୍ଦାର ବଲ୍ଲଭ ଭାଇ ପଟେଲଙ୍କର 150 ନମ୍ବର ଜୟନ୍ତୀ ବଛର ଅବସରେ ବଲାଙ୍ଗୀର ଜିଲ୍ଲା ଲୁଇସିଙ୍ଗା କଲେଜ ପଡ଼ିଆନ ଆଏଜ୍ ଏକତା ପଦଯାତ୍ରାର ଆୟୋଜନ କରାଯାଇଥିଲା। କାର୍ଯ୍ୟକ୍ରମ ଥି ସ୍ୱାସ୍ଥ୍ୟ ଓ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓ ଅତିଥି ଭାବେ ଯୋଗ ଦେଇକରି ପଦଯାତ୍ରାର ଶୁଭାରମ୍ଭ କରିଥିଲେ। ଝାରସୁଗୁଡ଼ା ଜିଲ୍ଲା କୃଷି ବିଭାଗ କାର୍ଯ୍ୟାଳୟନ ପ୍ରଧାନମନ୍ତ୍ରୀଙ୍କର ପିଏମ୍ କିଷାନ ସମ୍ମାନ ନିଧି ସାହସ ଟଙ୍କା ବଣ୍ଟନ କାର୍ଯ୍ୟକ୍ରମର ସିଧା ପ୍ରସାରଣ କରାଯାଇଥିଲା। ଯୋଜନା ଥି ଝାରସୁଗୁଡ଼ା ଜିଲ୍ଲାର 33,400 ନୁ ଏତକା ଚାଷୀଙ୍କର ଆକାଉଣ୍ଟକେ ସାହସ ଟଙ୍କା ଆସିଛେ। ଏ କାର୍ଯ୍ୟକ୍ରମ ଥି ବରଗଡ଼ ସାଂସଦ ପ୍ରଦୀପ ପୁରୋହିତ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀଙ୍କର ସହିତ ଅଲଗା ଅଧିକାରୀମାନେ ଭିଲ୍ ଉପସ୍ଥିତ ଥିଲେ। ସମ୍ବଲପୁର ରେଲ ମଣ୍ଡଳ ତରଫୁ ଜିଲ୍ଲା ରେଙ୍ଗାଲି ରେଲ ଷ୍ଟେସନନ ମକ୍ ଡ୍ରିଲ୍ କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଟ୍ରେନ୍ନୁ କିଛି ବଗି ଲାଇନଚ୍ୟୁତ ହେବାର ଉତରୁ ଆହତ ଯାତ୍ରୀମାନକୁ କେନ୍ତା କରି ଉଦ୍ଧାର କରାଯାଏସି, ସେ ବାବଦେ ରେଲବାଇ ସୁରକ୍ଷା ବାହିନୀ ତରଫୁ କୌଶଳ ପ୍ରଦର୍ଶନ କରାଯାଇଥିଲା। ସମ୍ବଲପୁର ଜିଲ୍ଲାର ରେଙ୍ଗାଲି ଠାନେ ବ୍ଲକ ସ୍ତରୀୟ ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ମେଳା ହେଇଯାଇଛେ। କାର୍ଯ୍ୟକ୍ରମ ଥି ସାଂସଦ ପ୍ରତିନିଧି ନାଉରୀ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମାଛ୍ ଚାଷ ଆଉ ପ୍ରାଣୀ ପାଳନ ଲାଗି ରାଜ୍ୟ ସରକାରଙ୍କର ତରଫୁ ଥିବାର ଭିନ୍ ଭିନ୍ ଯୋଜନା ବାବଦେ ବୁଝେଇଥିଲେ। ଇ ଅବସରେ ବ୍ଲକ ସ୍ତରର ସଫଳ ଚାଷୀମାନକୁ ସମ୍ମାନିତ କରାଯାଇଥିଲା। ପୁରୀ ଶ୍ରୀମନ୍ଦିରନ ଆଏଜଠାନୁ ମହାପ୍ରଭୁମାନଙ୍କର ଦେବ ଦୀପାବଳି ନୀତି ମୂଲ ହେଉଛେ। 3 ଦିନ ତକ୍ ହେବାରକେ ଥିବାର ଇ ନୀତି ଥି ମହାପ୍ରଭୁମାନେ ତାଙ୍କର ପିତୃପୁରୁଷଙ୍କର ଉଦ୍ଦେଶ୍ୟ ଥି ଦୀପଦାନ କରବାର ସହିତେ ଶ୍ରାଦ୍ଧ ତର୍ପଣ କରବେ। ଇ ସମୟ ଥି ମହାପ୍ରଭୁମାନେ ଶ୍ରାଦ୍ଧ ବେଶ ଥି ଦର୍ଶନ ଦେବେ। ସାରା ରାଏଜ୍ୟେ ଶୀତର ପ୍ରଭାବ ଗଲା କାଲିଠାନୁ ସାମାନ୍ୟ କମିଛେ। ଆଏବା 24 ଘଣ୍ଟା ତକ୍ ରାଜ୍ୟର ବଡ଼ଭାଗି ଜାଗାନ ପାଗ୍ ଏନ୍ତା ରହେବା। ଆଏବା 2 ଦିନ ଭିତରେ ରାତିର ତାପମାତ୍ରା ଆହୁରି 2 ନୁ 3 ଡିଗ୍ରୀ ତକ୍ ବଢ଼ିକରି ଶୀତ ଆଉ ଟିକେ କମିପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଭାରତ ଜୈବିକ କୃଷିର କେନ୍ଦ୍ରସ୍ଥଳ ହେବାରକେ ଯାଉଛେ, କହେଲେ ପ୍ରଧାନମନ୍ତ୍ରୀ। ପିଏମ୍ କିଷାନ ସମ୍ମାନ ନିଧି ଯୋଜନା ଥି ଦେଶର 9 କୋଟି ନୁ ଅଧିକା ଚାଷୀଙ୍କୁ ବାଣ୍ଟଲେ 18,000 କୋଟି ନୁ ଅଧିକା ଟଙ୍କା। ରାଜ୍ୟସ୍ତରୀୟ ସମାରୋହ ଥି ଯୋଗ ଦେଲେ ମୁଖ୍ୟମନ୍ତ୍ରୀ। ରାଉରକେଲା ଇସ୍ପାତ କାରଖାନାର ସମ୍ପ୍ରସାରଣ ବାବଦେ ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ କେନ୍ଦ୍ର ବୃହତ୍ ଶିଳ୍ପ ଆଉ ଇସ୍ପାତ ମନ୍ତ୍ରୀ। ଆଉର୍ ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ସମ୍ମିଳନୀ ହେଲା ଉଦଯାପିତ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।